ଜୁହାର ସମସ୍ତଙ୍କୁ, ଗୁଡ୍ ମର୍ଣ୍ଣିଂ। ଆଉ ଆଜି ବ୍ରେକଫାଷ୍ଟରେ ବନାମା ବାଇଗନ୍ ପକୋଡ଼ି, ପୁରା ଟେଷ୍ଟି ଆଉ କ୍ରିସ୍ପି। ତ କେନ୍ତାରେ ବନାଲେ ଯେ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଏଇଟା ଦେଖୁନ୍, ବେସନ୍ ଗୁଟେ ଜାଗାରେ ନେଇଗଲି, ସେଥିରେ ଟେଷ୍ଟ ହିସାବରେ ନୁନ୍ ଆଉ ଟିକେ ଜୁଆଣି ଆଉ ଟିକେ ଖାଇବା ସୋଡ଼ା ଦେଇକରି ତାକେ ଭଲସେ ଟିକେ ପାଏନ୍ ଟିକେ ଦେଇକରି ଭଲସେ ମିକ୍ସ କଲି। ତାପରେ ବାଇଗନ୍କେ ଭଲସେ ଧୁଇ ଧୁଆ କରି ପତଲା ପତଲା କିନା କାଟି କରି ଦେଖୁନ୍ ଦିଆହେଇଛେ ବେସନରେ। ଆଉ ବେସନରେ ଭଲସେ ଟିକେ ତାହାକେ ସବୁଆଡ଼େ ବେସନରେ ବୁଡ଼େଇ ଦେଇକିନା ତେଲରେ ଛାନି ପକାମା। ତ ଏଇଟା ତ ପନିପରିବା ପୁରା ଆଭେଲେବୁଲ୍ ମିଲୁଛେ, ଆଉ ବାଇଗନ୍ ବି ସବୁବେଲେ ଘରେ ଆଭେଲେବୁଲ୍ ଅଛି। ତ ଯେତେବେଲେ ବି ଖାଇବାର୍ ଲାଗି ମନ୍ ଲାଗ୍ବା ବେଲେ ପୁରା ବହୁତ କମ୍ ଟାଇମ୍ ଭିତରେ ଦେଖୁନ୍ ରେଡ଼ି ହେଇଯିବା ଆମର୍ କ୍ରିସ୍ପି ଆଉ ଟେଷ୍ଟି ବାଇଗନ୍ ବରା। ବେଶୀ କଷ୍ଟ କରବାକେ ନାଇଁ ପଡ଼େ, ବହୁତ କମ୍ ଟାଇମ୍ରେ ଝଟପଟ ବନିଯିବା। ତ ଦେଖୁନ୍, ଦୁଇ ସାଇଡ଼୍ ଟିକେ ଟିକେ ଉଲ୍ଟେଇ ଦେମା, ଜଲ୍ଦି ସେ ହେଇଯିବା। ପୁରା ଷ୍ଟ୍ରିଟ୍ ଷ୍ଟାଇଲ୍ରେ ବନୁଛେ ଦେଖୁନ୍। ପକୋଡ଼ି ବନାଲେ, ପକୋଡ଼ି ଯଦି ବନାବେ ବେଲେ ଟିକେ ଲେଟ୍ ଲାଗ୍ବା, ବାକି ବାଇଗନ୍ ପକୋଡ଼ି ବନାଲେ ଲେଟ୍ ନାଇଁ ଲାଗେ, ପୁରା ଝଟପଟ ହେଇଯିବା। ବାଇଗନ୍ ତ ହେନ୍ତା ହିଁ ଜଲ୍ଦି ସିଝି ଯାଏସି, ଲେଟ୍ ନାଇଁ ଲାଗେ। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ମୋର୍ ବାଇଗନ୍ ପକୋଡ଼ି। ତ ବାକିଟା ମାନଙ୍କୁ ବି ଛାନି ପକାମା। ପୁରା କେନ୍ତା ପତଲା ପତଲା କଟା ହେଇଛେ ଦେଖୁନ୍, ସ୍କୋୟାର ସେପ୍ ଦେଇକିନା। ତ ଛୁଆମାନେ ବି ଖାଏସନ୍। ଛୁଆମାନେ ବି ଧୁମ୍ ଖାଏସନ୍ ବନାଲେ। ପୁରା ଷ୍ଟ୍ରିଟ୍ ଷ୍ଟାଇଲ୍ରେ ବନୁଛେ। ଆଉ ସବୁବେଲେ ସେମାନେ ଛନା ଫନା ଖାଇବାର୍ ଲାଗି ମନ୍ କରସନ୍। ଆଉ ଯେତେବେଲେ ମୁଇଁ ନାସ୍ତା ବି ବନେଇ ନି ପାରୁଥିମି, ଟାଇମ୍ ହେଇଯାଇଥିବା ନ ବେଲେ ଏନ୍ତା ବରା, ବାଇଗନ୍ ବରା କି ଆଲୁ ବରା ଦେଇଦେସି ଟିଫିନ୍ରେ। ବାକି ତ ସ୍କୁଲମାନଙ୍କୁ ଛନା ଫନାଟା ମନା କରସନ୍, ଯେତେ ହେବା ହେଲ୍ଦିଟା ଦେବାର୍ ଲାଗି କହେସନ୍। ବାକି କାଁ କରବ, ଟାଇମ୍ ହେଇଯାଇଥିବା ନ ବେଲେ ଯେନ୍ଟା ଝଟପଟ ହେବା ସେନ୍ଟା ଛାନି ଛୁନା ଦେସି ଟିକେ ଆଉ ଦେଇଦେସି ଛୁଆମାନଙ୍କୁ, ଖାଏସନ୍ ବି ଆଉ ନେଇକିନା ବି ଯାଏସନ୍। ଇଟା ବେସନ୍ ଟିକେ ଥିବା ଘରେ ବେଲେ କେତେ ଜାଣା ଛାନଲେ ବି ଛାନି ହେଇପାରବା। ଆଉ ବାହାର୍ ଖାଦ୍ୟ ତ ସ୍କୁଲମାନଙ୍କୁ ମନା କରୁଛନ୍। ବାହାରିଆ ଖାଦ୍ୟ ନେବାର୍ ଲାଗି କି ଖାଇବାର୍ ଲାଗି ମନା କରୁଛନ୍, ମାନେ ସ୍କୁଲକେ ଟିଫିନ୍ ନେଇକିନା ଯିବାର୍ ଲାଗି। ତ ଘରେ ଯେନ୍ତା ବନା ହେବା ଘର୍ ଖାଦ୍ୟ ହିଁ ସେମାନେ କହେସନ୍। ତ ଦେଖୁନ୍ କେନ୍ତା ଦିଶୁଛେ ଆଉ ଟେଷ୍ଟ ବି ପୁରା ଏନ୍ତା ଏକ ନମ୍ବର ଥିଲା, ପୁରା ଷ୍ଟ୍ରିଟ୍ ଷ୍ଟାଇଲ୍ରେ ଛନା ହଉଛେ। ଆଉ ଟେଷ୍ଟ ବି ପୁରା ହେନ୍ତା ଏକ ନମ୍ବର ଥିଲା। ତ କଥାବାର୍ତ୍ତା ହେଲା ଭିତରେ ରେଡ଼ି ହେଇଗଲା ଆମର୍ ବାଇଗନ୍ ବରା। ତ ଇଟା ତ ଥିଲା ଆଜିର୍ ବ୍ରେକଫାଷ୍ଟ ରେସିପି। ଆଉ ଆଜିର୍ ଭିଡ଼ିଓ କେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ।